ଭିଡିଓରେ ତ ଦେଖିଥିଲୁ ସବୁ ହେଭି ରେଞ୍ଜ। ସବୁ ହେଭି ରେଟ୍ ଥିଲା, ଦାମିକିଆ ସେଟ୍ ଥିଲା। ଆଜି ଦେଖ 5 ଭିତରେ ଦେଖ, 500ରୁ 5000। 500ରୁ ଷ୍ଟାର୍ଟ ହେଇସି 5000। 5000 ଯାଏ। ଯେନ୍ଟା ଏଇଟା ଗୋଟେ ଦେଖୁନ୍, କଲର କେନ୍ତା ଦିଶୁଛି ଦେଖୁନ୍। ଏଇଟା ବି 3800। 3800 ଟଙ୍କା? ହଁ। କେତେ କ୍ୱାଲିଟି ଅଛେ ଦେଖୁନ୍, ମାତ୍ର 3800 ଟଙ୍କାରେ ରାମା ଗ୍ରୀନର ଲାଇଟ୍ କଲର ବହୁତ ଫେମସ୍। ତାକର ଦେଖୁନ୍ ପେଚୱାର୍କ ଯେନ୍ ଭେରାଇଟି ଦେଖାବେ, ଖୋଜୁଥିବେ ଦେଖୁନ୍, ଏଟା ଦେଖୁନ୍। 2500। 2500 ଟଙ୍କା ଦେଖୁନ୍, ଯେନ୍ତା ଫଟୋ ଅଛେ ହେନ୍ତା ହିଁ ବାର ବାର ଦେଖୁନ୍। 3200। ଏଟା ଯେନ୍ ଯେନ୍ ଫଟୋ ଦରକାର, ଯେନ୍ ଯେନ୍। ଏଥିରେ ଦେଖ। ଏଟା ଦେଖୁନ୍, ସପ୍ତା ଡିଜାଇନ ଥାଇକି ମାତ୍ର 2400 ଟଙ୍କାରେ। 2400 ମାତ୍ର ଆସବା ତାର କଲର। ପ୍ରଜାପତି ଡିଜାଇନ ଦେଖୁନ୍। 2500 ମାତ୍ର। ମାତ୍ର 2500। 2500 ଟଙ୍କା ଦେଖୁନ୍ ବଟରଫ୍ଲାଏ ଡିଜାଇନ। ନ୍ୟୁ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଗଲା ସଣ୍ଡେ ଦିନ ଦେଖିଥିଲା ଶିବାନୀ ମେହେର ନାନୀ ଘରନୁ ସମ୍ବଲପୁରୀ ଶାଢ଼ୀ, ସେଟା ହେଲା, ସଣ୍ଡେ ଦିନ ଯେନ୍ ଦେଖିଥିଲା ସବୁ ଦାମିକିଆ ଶାଢ଼ୀ ଥିଲା। ଆଉ ଆଜିକା ଯେନ୍ଟା ଦେଖମା କମ୍ ଦାମିକିଆ ଶାଢ଼ୀ ଦେଖମା, ଯେନ୍ଟା ଆପଣମାନେ ବହୁତ ପସନ୍ଦ କରସନ୍। ଆଉ ତାକର ତ ସେଟଅପ୍ ଚେଞ୍ଜ ହେଇଗଲା, ଯେନ୍ ମାନେ ଗଲା ଭିଡିଓ ନାଇଁ ଦେଖିଥିବେ ସେମାନେ ଜାନି ନାଇଁ ପାରିଥିବେ। ତାକର ଆଡ୍ରେସ୍ ଯେନ୍ ଥିଲା, ତାକର ସେଟା ଥିଲା ମାରୱାଡ଼ି ପଡ଼ାରେ ଥିଲା, ଇହାନି ନନ୍ଦପଡ଼ାରେ ତାକର ଯେନ୍ ଦୁକାନଟା ଅଛେ, ବହୁତ ବଢ଼ିଆ ସେଟଅପ୍ରେ କରିଛନ୍। ଗଲା ଭିଡିଓରେ ପ୍ରପର ପୁରା ଦେଖା ହେଇଥିଲା। ଆଉ ଆଜିକା ସେନ ଫେର୍ ଦେଖମା ଯେଉଁ କମ୍ ଦାମିକିଆ ଶାଢ଼ୀ। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ଦେଖବାର୍ ପାଇବେ। ତ ଚାଲୁନ୍, ଭିଡିଓକେ ବିନା ଡେରି କରି ଷ୍ଟାର୍ଟ କର୍ମା, ଦେଖମା ସମ୍ବଲପୁରରୁ ଶିବାନୀ ମେହେର ନାନୀ ଘରନୁ ସମ୍ବଲପୁରୀ ଶାଢ଼ୀ। କେତେ ସାରା ଗଦା ହେଇଛେ ଦେଖୁନ୍, ଗଦା ଗଦା ଶାଢ଼ୀ। ଆପଣମାନେ ଏଟା ଆସିକରି ସବୁ ନିଜେ ଦେଖିକରି ନେଇପାରିବେ, ବାଛି ବାଛି। ଦେଖୁନ୍ ପେଚୱାର୍କର କଲେକ୍ସନ୍ ଦେଖୁନ୍, ପେଚୱାର୍କ ତାକର ବହୁତ ଫେମସ୍, ତାକର ନିଜର ଡିଜାଇନରେ ସବୁ ବନାସନ୍। ଆଉ ଆପଣମାନେ ଆସିକରି ସବୁ ଘିନି ପାରବେ। ପେଚୱାର୍କ ଦେଖୁନ୍, 1700 1800 ଟଙ୍କାନୁ ଷ୍ଟାର୍ଟ ହେଇସି 5000 6000 ଯାଏ। ଇଆଡ଼େ ବି ଦେଖୁନ୍ କଲେକ୍ସନ୍ କେତେଟା ଅଛେ ଯେ, ଆଉ ଇଆଡ଼େ ଦେଖୁନ୍ ସବୁ ସଜା ହେଇଛେ। ତ ନାନୀ, ସ୍ୱାଗତ ଫେର୍ ଆମର ଚ୍ୟାନେଲକେ। ନମସ୍କାର, ଜୟ ମା ସମଲେଇ। ହଁ, ଆପଣଙ୍କର ନାଁ ଆଡ୍ରେସ୍ ଫେର୍ କହିଦଉନ୍ ଯେନ୍ ମାନେ ନୂଆ ଦର୍ଶକ। ମୋର୍ ନାଁ ଶିବାନୀ ମେହେର। ଆଡ୍ରେସଟା ଆମର ତ ଥିଲା ସେଟା ଗୋଲବଜାର ମାରୱାଡ଼ି ପଡ଼ା। ହଁ। କିନ୍ତୁ ଏବେ ଆମର ନନ୍ଦପଡ଼ା। ନନ୍ଦପଡ଼ାରେ ତାକର ନନ୍ଦପଡ଼ାରେ ହେଲା। ପୁରା ରୋଡ ସାଇଡରେ ହିଁ ତାକର ଦୁକାନଟା ଅଛେ, ଆପଣମାନେ ସ୍କୁଲ, ୟୁପି ସ୍କୁଲ ଯେନ୍ ଅଛେ ତାର ସାଇଡଟା। ତାର ସାଇଡରେ ଅଛେ। ଆଉ ଫିର୍ ବି ଯେନ୍ ମାନେ ଜାନି ନା ପାର, ତାକୁ ରାସ୍ତାଟା ବତେଇ ଦେଇ ଦଉଛେଁ, ଯେନ୍ ମାନେ ତ ନୂଆ ଯାଉନ୍, ପହଲା ରାସ୍ତାଟା ଦେଖିଦେମା। ନନ୍ଦପଡ଼ା ଆପଣମାନେ ଜାଣିଥିବେ ବହୁତ ଫେମସ୍ ସେ ଶିବ ମନ୍ଦିର, ଆର୍ ଟିକେ ସେ ଆଗରେ ଅଛେ। ଏଟା ଦେଖୁନ୍, ୟୁପି ସ୍କୁଲର ଠିକ୍ ବ୍ୟାକ୍ ସାଇଡ୍ରେ ଏଟା ହେଲା ୟୁପି ସ୍କୁଲ। ଦେଖୁନ୍, ନନ୍ଦପଡ଼ାର ୟୁପି ସ୍କୁଲ ବେଲେ ଇନ ବହୁତ ଫେମସ୍, ଆପଣମାନେ ଜାଣିଥିବେ। ଆର୍ ଏଟା ଦେଖୁନ୍, ଠିକ୍ ଇ ରାସ୍ତାରେ ତାକର ଘରଟା, ତାର ଯେନ୍ ଦୁକାନ କରି, ଦୁକାନଟା ଯେନ୍ ବନା ହେଇଛେ, ଦେଖୁନ୍, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟରର ବ୍ୟାନର ବନା ହେଇଛେ। ଆର୍ ଏଟା ଦେଖୁନ୍, ସାଇଡ୍ରେ ବି ବ୍ୟାନର ବନା ହେଇଛେ। ଆପଣ ଯଦି ବାଇକ୍ରେ ଯାଉଛନ୍ ବେଲେ ବି ବ୍ୟାନର ଦେଖିକିରି ଆସବେ। ଏଇଟା ହେଲା ତାକର ସେ ବିଲ୍ଡିଂଟା, ଏ ତାର 2 ନମ୍ବର ଫ୍ଲୋରରେ ଅଛେ ତାକର ଦୁକାନଟା। ଆପଣମାନେ ଯଦି ଆସବେ ବେଲେ ଇ ରାସ୍ତା ବାଟୁ ହେଇକରି ଆପଣମାନେ ଯିବାର ପଡ଼ବା। ଦେଖୁନ୍, ଷ୍ଟେୟାର ମାନଙ୍କୁ ବି ଏଇଟା ସମ୍ବଲପୁରୀର ସପ୍ଟାର ପୁରା ଡିଜାଇନ ବନା ହେଇଛେ, ଗୁଟେ ଷ୍ଟେୟାର ଯାଇକରି ତାହାର ତାକର ଦୁକାନକେ ଦେଖବାର୍କେ ମିଲବା। ତ ଦେଖଲା, ଇହାନି ଯେନ୍ ଅନଲାଇନ ମଗାବାର ସୁବିଧା କାଣା ସେଟା ବତେଇ ଦଉନ୍। ଅନଲାଇନ ଯେନ୍ତା ଆମର ଥିଲା ଫାଷ୍ଟରୁ, ପୋଷ୍ଟାଲରେ ଆମେ ଡେଲିଭରି ଯେ ଏଇଟା ଆପଣ ଇହାନି ଯେନ୍ ସ୍କ୍ରିନଶଟ ନେଇକି ଯେନ୍ ଯେନ୍ ଶାଢ଼ୀ ଆଗକେ ଦେଖାବା, ସେଟା ସ୍କ୍ରିନଶଟ କରବେ, ଆଉ ଯେନ୍ ନମ୍ବର ଦିଆହେଇଛେ, ସେ ସ୍କ୍ରିନଶଟଟା ପଠାବେ, ଆଉ ଆଡ୍ରେସ୍ ପେମେଣ୍ଟ ହେଇ ସାରିଲା ବାଦ ଆପଣମାନେ ସେଟା ପଠା ହେବା, ଯେନ୍ ଥିଲେ ବି ପୋଷ୍ଟାଲରେ ପଠା ହେବା। ପୋଷ୍ଟାଲରେ ପଠା ହେବା। ଆଜିକା କେନ୍ ଭେରାଇଟି ଦେଖମା ଶାଢ଼ୀ? ଆଜି ଆମେ ଗଲା ଭିଡିଓରେ ତ ଦେଖିଥିଲୁ ସବୁ ହେଭି ରେଞ୍ଜ। ସବୁ ହେଭି ରେଟ୍ର ଥିଲା, ଦାମିକିଆ ସେଟା ଥିଲା। ଆଜିକା ଦେଖମା 5 ଭିତରେ ଦେଖମା, 500ରୁ 5000 ଭିତରେ। 500ରୁ ଷ୍ଟାର୍ଟ ହେଇସି 5000 ଯାଏ। 5000 ଯାଏ। ଯେନ୍ଟା ବହୁତ ଫେମସ୍ ଦେଖୁନ୍, 500 ଟଙ୍କାନୁ ତାକୁ ଷ୍ଟାର୍ଟ ହେଇଯାସି। ତ ଯାଉଁ, ବିନା ଡେରି ଷ୍ଟାର୍ଟ କରମା, ଦେଖମା। ଏଇଟା ଦେଖୁନ୍, 500 ଟଙ୍କାରୁ। ଏଇଟା 500। ମାତ୍ର ଦେଖୁନ୍ 500 ଟଙ୍କାରୁ ସମ୍ବଲପୁରୀ ଶାଢ଼ୀ। ସିଙ୍ଗଲ ପିସ୍ ବୁକିଂ ନାଇଁ। ଏଇଟା ସିଙ୍ଗଲ ପିସ୍ ବୁକିଂ। କରବେ ବେଲେ ହେବା। ହେଲା। ଏଇଟା ଦେଖୁନ୍, ସବୁ ବଣ୍ଡଲ, ଏଇଟା ଦେଖୁନ୍, ବଣ୍ଡଲ ବଣ୍ଡଲ ବାଟେ ଅଛି। ଏ ସବୁ କଲର ଆସବା। ଏଇଟା ସବୁ କଲର ଆସିଯିବା ଦେଖୁନ୍। ଏଇଟା ମାନେ ତ ସବୁ ଖୁଲି ଖୁଲି ଦେଖାର ନା ହୁଏ, ଯେନ୍ ମାନେ ଆସୁଛନ୍ ଇନକେ। ଏଇଟା ଯେନ୍ ଆଇସି ଆମର 650। 650 ଟଙ୍କା ଦେଖୁନ୍, କମ୍ ଦାମିକିଆ। ଏଟାର ବି ଅଛି ବଣ୍ଡଲଟା, ଏଟା ପୁରା। ଏଇଟା ଦେଖୁନ୍, ବଣ୍ଡଲ ବାଟେ ବାହାରବା ଏଇଟା ମାନେ ଦେଖୁନ୍। ସବୁ କଲରରେ ଆସବା ତାର। ସବୁ କଲରରେ ଆସିଯିବା ଦେଖୁନ୍, ଆଭେଲେବଲ ଅଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍, 700ରେ ଝରଣା। 700 ଟଙ୍କାରେ? ହଁ, ଝରଣା ଶାଢ଼ୀ। ଏଇଟା ଦେଖୁନ୍, ଝରଣା ଶାଢ଼ୀ ମାତ୍ର 700 ଟଙ୍କାରେ ଆସିଯିବା। ଦେଖୁନ୍, କେତେ ବଢ଼ିଆ ଆସୁଛି ଦେଖୁନ୍, କଲର, ଏଇଟା ଯେତେଟା କଲର ବୋଲବେ ଆଭେଲେବଲ ଅଛି ଦେଖୁନ୍। ଯେନ୍ କଲର କହିବେ ଆସବା, ହେଲା। ସବୁ କଲର ଆଭେଲେବଲ ଅଛି ଦେଖୁନ୍, କେତେ ବଢ଼ିଆ ଲାଗୁଛି, ମାତ୍ର 700 ଟଙ୍କାରୁ। ତାରପରେ ଦେଖୁନ୍। ସେଟା ମାନେ 750 ଅଛି, 1000 ଅଛି, 1200 ଅଛି। ଏଇଟା ଅଛି ଦେଖୁନ୍, ଏଇଟା 750ରେ। 750। ହଁ। କଲର ପୁରା କମ୍ବିନେସନ। ଏଇଟା କଲର, କଲର କମ୍ବିନେସନ ହିଁ ସବୁ। ପୁରା ଭରି ଦେଖୁନ୍ କଲର କମ୍ବିନେସନ, 750। ସବୁ କଲରରେ ଆସବା ଏଇଟା। ସବୁ କଲର ଆଭେଲେବଲ ଅଛି। ଏଇଟା ଦେଖୁନ୍, ବଣ୍ଡଲ ବାଟେ ଅଛି। ବଣ୍ଡଲ ବି ସବୁ କମ୍ କମ୍ ରେଞ୍ଜରେ ଅଛି। କମ୍ ରେଞ୍ଜର ଦେଖୁନ୍। 2000 ଭିତରେ ଯେନ୍ଟା। 1000 ଟଙ୍କାର ବି ଅଛି। 1000 ଟଙ୍କାର ଅଛି। ଏଇଟା 1000। 1200ର ଅଛି, 1500ର ଅଛି। ସବୁ ଅଛି। ସବୁ ଅଛି। 1000, 1200, 1500 ସବୁ ରେଞ୍ଜର। ରେଞ୍ଜର ଅଛି, 1700ର। ଏଇଟା ଆସବା 1000, ଏଇଟା ଆସବା 1000। ଏଇଟା 1000 ଟଙ୍କା। ଏଇଟା 1000, ସେଟା 1000। ଏଇଟା 1000 ଦେଖୁନ୍, ଏଇଟା ବି 1000। ଏଟାର କଲର ମାନେ ବି ଦେଖୁନ୍ କେତେ ବଢ଼ିଆ ବଢ଼ିଆ, ମାତ୍ର 1000 ଟଙ୍କା ଲେଖା ଦେଖୁନ୍। ଏଇଟା ଆମର 1350 ଯେନ୍। ଏଇଟା ଦେଖୁନ୍, 1350ରେ। With blouse piece. With blouse piece, ଫେର୍ ମାଛ ଧଡ଼ିରେ ଅଛି ଦେଖୁନ୍। ମାଛ ଧଡ଼ି। ବିନା ମାଛ ଧଡ଼ି। ବିନା ମାଛ ଧଡ଼ି। ଏଇଟା ଦେଖୁନ୍, ବିନା ମାଛ ଧଡ଼ି ନେବେ ବେଲେ 1300 ଟଙ୍କା ପଡ଼ବା। ଏଇଟା ଆସବା 1300। ଏଟା ଦେଖୁନ୍, ବିନା ମାଛ ଧଡ଼ି। ଇତାର ବି ସବୁ କଲର ଆସବା। ଇତାର ବି ଦେଖୁନ୍, ସବୁ କଲର ଆଭେଲେବଲ ଅଛେ, ଦେଖୁନ୍। ନାଇଁ, ଦେଖୁନ୍, ସବୁ କଲର ଆସବା। ଏଟା ବହୁତ ପୁରା ଫାଇନ୍ କ୍ୱାଲିଟି। ତାପରେ ଦେଖମା ଦେଖୁନ୍, ପେଚୱାର୍କ। ପେଚୱାର୍କରେ ବହୁତ ଫେମସ। ତାକର ଦେଖୁନ୍, ପେଚୱାର୍କ ଯେନ୍ ଭେରାଇଟି ଦେଖାବେ, ଖୁଜୁଥିବେ ଦେଖୁନ୍, ଏଟା ଦେଖୁନ୍। 2500। 2500 ଟଙ୍କା ଦେଖୁନ୍, ଯେନ୍ତା ଫଟୋ ଅଛେ, ହେନ୍ତା ହିଁ ବାରବାର ଦେଖୁନ୍। 3200। ଏଟା ଯେନ୍ ଯେନ୍ ଫଟୋ ଦରକାର, ଯେନ୍ ଯେନ୍ ଏଥିରେ ଦେଖେଇ ଦଉନ୍, ସ୍କ୍ରିନଶଟ ନେଇକିରି। ଏଟା ସ୍କ୍ରିନଶଟ ନେଇକିରି ଆସବେ। ଦେଖୁନ୍, ଏଟା ମାନେ ଯେନ୍ ଯେନ୍ଟା ଦେଖାବେ, ଏଟା ପୁରା ଫଟୋ ମାଗବେ ବେଲେ ବି ଦେଇଦେବେ। ଏଟା ମାତ୍ର 3500। ଏଟା 3500, ଏଟା 2500 ଟଙ୍କା ଦେଖୁନ୍। ଏଟା ଆସବା 3500। 3500 ଟଙ୍କା ଦେଖୁନ୍। 3000। 3000 ଟଙ୍କା। ଏଟା ଗୁଟେ ଆସବା 5000ରେ। ଏଟା ଦେଖୁନ୍, 5000 ଟଙ୍କା, ପୁରା ହେଭି କଲେକ୍ସନ ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍। ଏନ୍ତା ହିଁ ଯେନ୍ତା ତାର ଫଟୋ ଅଛେ, ଏନ୍ତା ହିଁ ବାହାରବା। ଏଟା ପୁରା ଫୁଲ ବଡି ବାନ୍ଧ ଆସବା। ଫୁଲ ବଡିରେ ବାନ୍ଧ ଆସବା ଦେଖୁନ୍ ଏଟା। ଏଇ ଟାଇପରେ ଅଛେ, ଘରକେ ଆସଲେ ଦେଖି ପାରବେ। ଏଇ ଟାଇପର ତ ପୁରା ଭରିଛେ ଦେଖୁନ୍, କେତେ ଥାକ ଅଛେ ଦେଖୁନ୍ ଏଟା। ଏଟା ଆପଣ ଇନକେ ଆସଲେ ତାକର ଦୁକାନକେ ଏଟା ସବୁ ବାଛି ବାଛି ନେଇ ପାରବେ। ଏବେ ଦେଖମା। 2200ରେ ଏଇଟା। 2200, 2500, 3000 ରେଞ୍ଜରେ ଯାଇ ଦେଖମା। 1700। ମାତ୍ର? ମାତ୍ର 1700ରେ। କ୍ୱାଲିଟି ଟିକେ ଦେଖୁନ୍, 1700 ଟଙ୍କାରେ। ଏଟା ଗୋଟେ ଦେଖୁନ୍, 1800ରେ। ଏଟା ଦେଖୁନ୍, 1800 ଟଙ୍କା। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀଟା। ଏଟା ଗୋଟେ ବି 1800। ଏଟା ବି ଦେଖୁନ୍, 1800 ଟଙ୍କା, କେତେ ବଢ଼ିଆ ଦିଶୁଛେ ଦେଖୁନ୍, ଜବରଦସ୍ତ। ଆଉ ଏଟା ତ ଖୁଲିକରି ଦେଖା ନାଇଁ ହେବାର, ଏଟାର ଆଞ୍ଚଲ ଦେଖା ନାଇଁ ହେବାର। ଯେନ୍ ମାନେ ବୁକିଂ କରବାର ଲାଗି ଚାହୁଁଛନ୍, ଏଟାର ଆଞ୍ଚଲର ଫଟୋ ମାଗଲେ ବି ପଠେଇ ଦେସନ୍। ଏଟା ଗୋଟେ ଦେଖୁନ୍, 2200 ଆସବା। ଏଟା ଦେଖୁନ୍, 2200 ଟଙ୍କା। ଆପଣ ଘରେ ଥାଇକରି ବି ସବୁ ଶାଢ଼ୀ ଅନଲାଇନ ମଗେଇ ପାରବେ। ଉପରେ ଦିଆ ହେଇଥିବା ନମ୍ବରରେ ସ୍କ୍ରିନଶଟ ପଠାଉନ୍। 2300 ଆସବା ଏଟା। 2300 ଟଙ୍କା ଆସବା ଦେଖୁନ୍ ଏଟା। ଏଟା ଗୋଟେ ଆସବା 2200। ଏଟା ଦେଖୁନ୍, ହାଫ ହାଫରେ ଆସବା 2200 ଟଙ୍କାରେ। ହଁ, ଲାଇଟ ଗ୍ରୀନ ଆଉ ଗ୍ରୀନ କଲର। ଲାଇଟ ଗ୍ରୀନରେ ଆସବା, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆପଣ ମାନେ ସବୁ ଶାଢ଼ୀ ଘିନି ପାରବେ। ଆଗକେ ଦେଖୁନ୍ ନୂଆଖାଇ, ନୂଆଖାଇ ତ ସରଲାନ। 2250 ଆସବା ଏଟା। 2250 ଟଙ୍କା। ପୁଅ ଜୁତିଆ, ଭାଇ ଜୁତିଆ, ଦଶହରା ସିଜନ ଆଉଛେ, ସେଥିଲାଗି ବୋଲି ବେଷ୍ଟ ଟାଇମ୍ ହେ। ଆପଣ ମାନେ ଏଭରୁ ଘିନି କରି ରଖିଥାଉନ୍ ଯେ ସେ ସମୟ କେ ଭିଡ଼ ନା ପଡ଼େ। ଦେଖୁନ୍, ଏଟା ଗୋଟେ 2300 ଟଙ୍କା କହିଲେ। 2300, ହଁ। କେତେ ବଢ଼ିଆ ଦିଶୁଛେ ଶାଢ଼ୀଟା ଦେଖୁନ୍। ଏଟା 2200। ଏ ଦେଖୁନ୍, 2200 ଟଙ୍କା। ଏକଦମ ବଢ଼ିଆ ଦିଶୁଛେ ଶାଢ଼ୀଟା। ତାରପରେ ଦେଖୁନ୍। ଏଟା ଗୋଟେ ଦେଖୁନ୍, 2400 ଆସବା। ହାଫ ହାଫରେ ଅଛେ ଦେଖୁନ୍, ଲାଇଟ କଲର ଉପରେ ଅଛେ, ରେଡ କଲର ଅଛେ, ମାତ୍ର 2400 ଟଙ୍କା। ଏଟା ଗୋଟେ 2400 ଆସବା ଦେଖୁନ୍। ଏଟା ଦେଖୁନ୍, ସପ୍ତା ଡିଜାଇନ ଥାଇକରି ମାତ୍ର 2400 ଟଙ୍କାରେ। 2400 ମାତ୍ର ଆସବା, ତାର କଲର ବି ଏଟାର କଲର ବି ଆଭେଲେବଲ ଅଛେ ଦେଖୁନ୍, କଲର ବି। ମେରୁନ କଲରରେ। ଏ ମେରୁନ କଲରରେ ଅଛେ ଦେଖୁନ୍। 2400 ମାତ୍ର। 2400 ଟଙ୍କା ପଡ଼ବା। ଦେଖୁନ୍, ଆଉ ବି ବଢ଼ିଆ ଦିଶୁଛେ ମେରୁନ କଲର। ଏଟା ଗୋଟେ ଦେଖୁନ୍, 2500 ମାତ୍ର। ଏଟା ଦେଖୁନ୍, 2500 ଟଙ୍କାରେ ଦେଖୁନ୍। ଇଆଡ଼ୁ ଇଆଡ଼କେ ଆମକୁ ରେଟ୍ ପୁରା। ଫଟୋ ଦେବାରେ ବି କିଛି ପ୍ରୋବ୍ଲେମ ନାଇଁ ହୁଏ, ଯେନ୍ଟା ହେଲେ ଦେଇ ପାରମା। ସମସ୍ତେ ଫଟୋ ମାଗୁଥିଲେ ତ। ହଁ। ହଁ। ପହଲା ଗୁଟେ ଆମର୍ ଘରଟା ଟିକେ ଥାନ୍ ହେଇଯାଉଥିଲା ବୋଲେ ଫଟୋ ଭିଡିଓ ଦେବାର୍ ଲାଗି ଆମକୁ ଅସୁବିଧା ହଉଥିଲା। ବହୁତ ଅସୁବିଧା। ଇନୁ ଇଆଡ଼େ ତାପରେ ବସବାର୍ ଉଠବାର୍ ଲାଗି ଇଆଡ଼ୁ ଇଆଡ଼କେ ଅସୁବିଧା। ଇନୁ ଇଆଡ଼କେ ଅସୁବିଧା ବି ନାଇଁ ହୁଏ, ଯେନ୍ ମାନେ କଷ୍ଟମର ମାନେ ବି ଯେତେ ଆସଲେ ବି। ସବୁର ସ୍କ୍ରିନଶଟ ନେଇଥିଲେ ବି କ୍ୟାଟଲଗଟା ଫୁଲ ଦେଇଦେମି ମୁଇଁ। ପୁରା କ୍ୟାଟଲଗଟା ଏଥର ଫୁଲ ଦିଆବା। ଦେଖୁନ୍, ପ୍ରଜାପତି ଡିଜାଇନର ଦେଖୁନ୍। 2500 ମାତ୍ର। ମାତ୍ର 2500। 2500 ଟଙ୍କା ଦେଖୁନ୍, ବଟରଫ୍ଲାଏ ଡିଜାଇନ। ନ୍ୟୁ କଲର ବି ଅଛେ। ନ୍ୟୁ କଲରରେ ବି ଅଛେ ଦେଖୁନ୍, ଏଟା ଗୁଟେ। ଏଟା ଗୋଟେ ଥାନ ଡିଜାଇନ, 2700। ଥାନ ଡିଜାଇନରେ ଦେଖୁନ୍, ମାତ୍ର 2700 ଟଙ୍କାରେ। 2700ରେ। ଏକ୍ସେଲେଣ୍ଟ ଲାଗୁଛେ ଶାଢ଼ୀ ଦେଖୁନ୍, ପୁରା ପେପର ଡିଜାଇନ ବସନ୍। ଏଟା ଗୋଟେ ଦେଖୁନ୍, 2600 ମାତ୍ର, ଡବଲ ଧଡ଼ି। 2600ରେ ଡବଲ ଧଡ଼ି ଏଟା। 2400ରେ ଡବଲ ଧଡ଼ି। 2600। 2600ରେ ଦେଖୁନ୍ ଡବଲ ଧଡ଼ି। କେତେ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। ଏଟା ଗୋଟେ ଦେଖୁନ୍, ବଢ଼ିଆ ଲାଗୁଛେ। 2400। 2400 ଟଙ୍କା। ହଁ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ମାତ୍ର 2400 ଟଙ୍କାରେ ପାଇଯିବେ। ଏଇଟା ଗୋଟେ ଦେଖୁନ୍। ଏଇଟା ବି 2500। ଲାଇଟ କଲରରେ ଅଛେ ଦେଖୁନ୍, ମାତ୍ର 2500 ଟଙ୍କା। 2500 ମାତ୍ର। ଏଇ ଟାଇପରେ ବହୁତ କିଛି ଅଛେ। ଏଇ ଟାଇପର ବହୁତଟେ ଅଛେ ନା? ବହୁତଟେ ଅଛେ, ଯେନ୍ଟା କହବେ ଦେଖାଦେମା। ଆମେ ଲିମିଟେଡ ଦେଖାଉଛେ, ଆପଣ ମାନେ ଏନକେ ଆସବେ ବେଲେ ଆଉ ବି ବହୁତ ସାରା କଲେକ୍ସନ ଦେଖି ପାରବେ। ଏବେ ଥାନରେ କିଛି ଦେଖମା ନା। ତାରପରେ ଦେଖମା ଥାନରେ। ହଁ। ଥାନରେ ବି ଆପଣ ବହୁତ ଡିମାଣ୍ଡ କରସନ୍, ଥାନରେ ବହୁତ ଅର୍ଡର ବି ଆସେ ଆଉ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଥାନରେ ଗୋଟେ କେନ୍ତା କଲର ଅଛେ ଦେଖୁନ୍। ଏଟା ଧଡ଼ିରେ ବି ଟିକେ 3300 ମାତ୍ର, 3300। 3300। 3300 ଟଙ୍କାରେ ପାଇବେ। ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନ ଅଛେ। ଏଟା ଗୋଟେ ଦେଖୁନ୍, 3800 ମାତ୍ର। 3800 ଟଙ୍କା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଇଟା ବି ଗୋଟେ ବଢ଼ିଆ ଥାନ ଗୋଟେ। 3300 ଏଟା ବି। କେତେ କହିଲେ ଏଟା? 3300। 3300 ଟଙ୍କା ଦେଖୁନ୍, କେତେ ସଫା ଦିଶୁଛେ କାମ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା ଗୋଟେ ଆସବା 3800। 3800 ଟଙ୍କା ପଡ଼ବା। ଦେଖୁନ୍, ଟେରାକୋଟା ଡିଜାଇନ ଅଛେ, କେତେ ବଢ଼ିଆ ଲାଗୁଛେ ଯେଟା। ଲାଇଟ କଲରର ଗୋଟେ ଧଡ଼ି ଅଛେ, ଦେଖୁନ୍, ଘର ଘର କାମ କରି ବହୁତ ବଢ଼ିଆ ଦିଶୁଛେ। 2700 ଆସବା ଏଟା। 2700 ଟଙ୍କା ଦେଖୁନ୍, କେତେ ବଢ଼ିଆ କ୍ୱାଲିଟି ଥାନର ଦେଖୁନ୍। ଇନୁ ଇଆଡ଼କେ ଆପଣମାନେ ଭେରାଇଟିରେ କୌଣସି କମି ନା ହୁଏ। ସେଟା ଜାଗା ଛୋଟିଆ ହେଲା, ଏଟା ଦେଖୁନ୍ କେଡ଼େ ହ୍ୟୁଜ୍ ଜାଗାରେ ଦେଖୁନ୍। ଟେରାକୋଟା ଉପରେ ଅଛେ ଦେଖୁନ୍। ଟେରାକୋଟା ଉପରେ ଅଛେ ଦେଖୁନ୍। 3800। 3800 ଟଙ୍କା ପଡ଼ିଯିବା। ଏଟା ଗୋଟେ ବି ଆସବା 2700। ଏଟା ଦେଖୁନ୍, 2700 ଟଙ୍କା ପଡ଼ବା। ଜୋରଦାର ଅଛେ କଲେକ୍ସନଟା। ଏଇଟା ଟିକେ ଦେଖ। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ କଲର ଅଛେ। 3700। 3700ରେ ଦେଖୁନ୍, ଗୋଲାପ ଫୁଲ ଏଇଟା ଗୋଟେ ଧଡ଼ି। ନ୍ୟୁ କଲରଟେ ବି। ନ୍ୟୁ କଲର ଅଛେ, ଦେଖୁନ୍ କେତେ ବଢ଼ିଆ ଦିଶୁଛେ ଯେ। ଥାନ ଉପରେ କଲର ନାଇଁ ଆସେ। ଏଇଟା ବି ଦେଖୁନ୍, ଟେରାକୋଟା ଉପରେ। ଟେରାକୋଟା ଡିଜାଇନ ଅଛେ ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। 3300। 3300 ଟଙ୍କା। 3300 ଏଇଟା। ମାତ୍ର ଦେଖୁନ୍, 3300 ଟଙ୍କାରେ ପାଇଯିବେ। ଥାନ ତ ଅଛେ ଆଉ ଫେର୍ ଦେଖମା। ଏନ୍ତା ଟାଇପର ତ ଭରିଛେ। ଆର ଦେଖୁନ୍, ନୂଆ ସେଟଅପରେ ଦେଖୁନ୍ କେନ୍ତା ଗଦା ହେଇଛେ ଶାଢ଼ୀ। ଆପଣମାନେ ସବୁ ଦେଖି ପାରବେ ଆସିକରି ତାଙ୍କର ଦୁକାନକେ। ବମକେଇରେ ଗୋଟେ ଦେଖୁନ୍। ବମକେଇରେ ଏଇଟା ଦେଖୁନ୍। 3300 ମାତ୍ର। ମାତ୍ର 3300 ଟଙ୍କା। ବମକେଇରେ ଉପରେ ଅଛି ଦେଖୁନ୍। କେତେ ବଢ଼ିଆ କାମ ହେଇଛେ ଯେ। ବହୁତ ବଢ଼ିଆ ଲାଗୁଛେ ସବୁ ଶାଢ଼ୀ କଲେକ୍ସନ ମାନେ। ଆଜିକା ଦେଖୁନ୍ କମ୍ ଦାମିକିଆ ଶାଢ଼ୀ। ଆର ଗଲା ଭିଡିଓରେ ଯେନ୍ ମାନେ ରବିବାର ଦିନ ଦେଖିଥିବେ, ସବୁ ଦାମିକିଆ ଶାଢ଼ୀ ଥିଲା, ସେଟା 5000 ଉପରେ ଥିଲା। ଆଜିକା ସବୁ 5000 ଭିତର ଶାଢ଼ୀ ମାନେ ଦେଖା ହଉଛେ। ଡିଜାଇନ ଏଟା ବି 3700ରେ। 3700 ଟଙ୍କାରେ ଦେଖୁନ୍, କଲର ଦେଖୁନ୍ କେତେ ବଢ଼ିଆ ଅଛି। ଟିକେ ଧଡ଼ିରେ ବି ଦେଖୁନ୍, ଏଟା ପେପର ଧଡ଼ିଆ, ଲେକିନ୍ କେନ୍ତା କାମ ହେଇଛେ ଦେଖୁନ୍, ମାତ୍ର 3700 ଟଙ୍କାରେ ପାଇଯିବେ। ତାରପରେ ଦେଖମା ପରଭା ଡିଜାଇନ। ପରଭା ଡିଜାଇନ। 4200। 4200 ଟଙ୍କାରେ ପାଇଯିବେ ଦେଖୁନ୍ ପରଭା ଡିଜାଇନ, ଧଡ଼ି ବି କାମ ଅଛି। ବ୍ଲାଉଜ ପିସ୍ ଆସବା। ଏଦି ବ୍ଲାଉଜ ପିସ୍ ଆସବା? ହଁ, ବ୍ଲାଉଜ ପିସ୍ ଆସବା। ଏଟା ଗୋଟେ ଦେଖୁନ୍, ଟେରାକୋଟାର ଚକ୍ର ମାନେ ଅଛେ। 3800। 3800 ଟଙ୍କା ପଡ଼ବା। ଦେଖୁନ୍, କୋଣାର୍କ ତଲେ ଥାଇକରି କେତେ ବଢ଼ିଆ ଦିଶୁଛେ, ମାତ୍ର 3800 ଟଙ୍କାରେ ପାଇଯିବେ। ଦେଖୁଛ ସମ୍ବଲପୁରରୁ ଶିବାନୀ ମେହେର, ନାନୀ ଘରନୁ ସମ୍ବଲପୁରୀ ଶାଢ଼ୀ। ତାକର ଦୁକାନର ନାଁ ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଇହାନି ବର୍ତ୍ତମାନର ଆଡ୍ରେସ ହେଲା ତାକର ନନ୍ଦପଡ଼ାରେ। ଆଉ ଯେନ୍ଟା ମାରୱାଡ଼ି ପଡ଼ା ଥିଲା, ଆପଣମାନେ ଦେଖିଥିବେ ଆଗର ଭିଡିଓ ମାନକୁ, ଲେକିନ୍ ଇନୁ ଆଡ଼କେ ଆପଣ ନନ୍ଦପଡ଼ାକେ ଆସବେ, ଆଉ ତାକର ଶାଢ଼ୀ ଦୁକାନଟା ଅଛେ। ଏଇଟା ଗୋଟେ ଦେଖୁନ୍, ଲାଇଟ୍ କଲର ଉପରେ ଅଛେ, 3800 ଟଙ୍କାରେ। ଦେଖୁନ୍ କେତେ ଜବରଦସ୍ତ ଅଛେ ଦେଖୁନ୍। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍। 4500 ମାତ୍ର। କେତେ ବଢ଼ିଆ ଲାଗୁଛେ। ଏଟାର ଦାମ କେତେ କହିଲେ? 4500। 4500 ଟଙ୍କା। ଦେଖୁନ୍ କେତେ ଭରି ଭରି ହେଇକରି କାମ ଅଛେ, କେତେ କ୍ୱାଲିଟି ଦେଇଛେ ଦେଖୁନ୍। ମାତ୍ର 4500 ଟଙ୍କା। ଏଇଟା ଦେଖୁନ୍ ତାର ଆଁଚଲ। ତାରପରେ ଏଇଟା ଗୋଟେ ଦେଖମା, ଦେଖୁନ୍, ଆଉ ଗୋଟେ ବି ବଢ଼ିଆ ବାହାର କରି ଦେଖୁନ୍, ବକ୍ସ ବକ୍ସ ହେଇକରି ଅଛେ। 6000 ଆସବା ଏଇଟା। 6000 ଟଙ୍କା। ହଁ। ଏଥିରେ ଆଉ ଗୋଟେ କଲର ବି ଆସବା। ଆମେ 5000 ଭିଡିଓ ବୋଲଲା, ଲେକିନ୍ 6000ର କେତେଟା ଭେରାଇଟି ଦେଖେଇ ଦଉଛେଁ ଦେଖୁନ୍। ଗୁଟେ ଯୁଡ଼େ ଆପଣ ଯୁଡ଼େ ଅଛି। ଯୁଡ଼େ ଏଇଟା ଦେଖୁନ୍, ସପ୍ଟା ଡିଜାଇନ ଅଛେ। ବକ୍ସ ଭିତରେ ଦେଖୁନ୍ ହାତୀ ମାନେ ଥାଇକରି। ଏଟାର ଦାମ ବି ହେ 6000 ଟଙ୍କା ପଡ଼ବା। ଏଇଟା ଗୋଟେ ଦେଖୁନ୍, ବଢ଼ିଆ କଲର। ଏଇଟା ଗୋଟେ ଦେଖୁନ୍, କଲର କେନ୍ତା ଦିଶୁଛେ ଦେଖୁନ୍। ଏଇଟା ବି 3800। 3800 ଟଙ୍କା? ହଁ। କେତେ କ୍ୱାଲିଟି ଅଛେ ଦେଖୁନ୍, ମାତ୍ର 3800 ଟଙ୍କାରେ ରାମା ଗ୍ରୀନର ଲାଇଟ୍ କଲରରେ ଅଛେ ଦେଖୁନ୍, କେତେ କ୍ୱାଲିଟି ଦିଶୁଛେ। ଏଇଟା ଗୋଟେ ଦେଖୁନ୍, 4600 ମାତ୍ର। ଏଇଟା ଦେଖୁନ୍ ତାର ଆଁଚଲ ଆର ତାର ବଡି ଦେଖୁନ୍, ମାତ୍ର 4600 ଟଙ୍କାରେ ପାଇଯିବେ ଏଇଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। 4400। ଏଇଟା ଦେଖୁନ୍, ମାତ୍ର 4400 ଟଙ୍କାରେ ପାଇଯିବେ। ରହ, ରହ, ଏଇଟା ଗୋଟେ। ଏଇଟା ତ ନୂଆ ସେଟଅପ୍ ହେ, କେତେଟା କେନ୍ ଶାଢ଼ୀ କେନ ରହିଯାଇଛେ, ସେମାନେ ବି ତାକୁ ଟିକେ ଜାନବାଟା ଅସୁବିଧା ହଉଛେ। ଏଇଟା ନୂଆ ସେଟଅପ୍ରେ ଆପଣମାନେ ଦେଖୁଛନ୍ ଭିଡିଓ। ଆଉ ଏଇଟା ଗୋଟେ ଦେଖୁନ୍। ବ୍ଲାକ୍ ଉପରେ। କେତେ ବଢ଼ିଆ ଲାଗୁଛେ। 3600 ମାତ୍ର। ମାତ୍ର ଦେଖୁନ୍ 3600 ଟଙ୍କା ଦେଖୁନ୍। କେତେ ବଢ଼ିଆ ଦିଶୁଛେ। ଏତ୍କି ଦେଖମା, ଏଇଟା ଲାଷ୍ଟ କଲେକ୍ସନ। ଆଜିର ଭିଡିଓ ଏଇଟା ଦେଖୁନ୍ ଲାଷ୍ଟ କଲେକ୍ସନ। ଭିଡିଓଟା ଲମ୍ବା ନାଇଁ କରି। 4200। କେତେ? 4200। ମାତ୍ର ଦେଖୁନ୍ 4200 ଟଙ୍କାରେ କେତେ ବଢ଼ିଆ କଲର ଅଛେ, ଏତେ ବି ଧଡ଼ିରେ କାମ ଅଛେ, ବହୁତ ବଢ଼ିଆ ଲାଗଲା କଲେକ୍ସନ ମାନେ। ଆଉ ଆପଣମାନେ ଏଇ ଯେନ୍ ଯେନ୍ ଶାଢ଼ୀ ଦେଖିଲେ ପସନ୍ଦ କଲେ, ଆପଣ ଯଦି ଅନଲାଇନ୍ ଅର୍ଡର କରବାର୍ ଲାଗି ଚାହୁଁଛନ୍, ସ୍କ୍ରିନ୍ ଉପରେ ଦିଆଯାଇଥିବା ନମ୍ବରରେ ଆପଣ ହ୍ୱାଟ୍ସଆପ୍ରେ ସ୍କ୍ରିନସଟ୍ ପଠଉନ୍। ଆଉ ଯଦି ଇନକେ ଆସବାର୍ ଲାଗି ଚାହୁଁଛନ୍ ବେଲେ, ଏଇଟା ତାଙ୍କର ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ାରେ ତାଙ୍କର ଆଡ୍ରେସଟା ଅଛେ। ଆପଣ ନନ୍ଦପଡ଼ାକେ ଆସବେ, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ବୋଲି ଯେନ୍ ବ୍ୟାନର ବନା ହେଇଛେ, ଆମର ଭିଡିଓର ଷ୍ଟାର୍ଟିଂରେ ତ ରାସ୍ତାର ପୁରା ଦେଖା ହେଇଛେ। ଆଉ ଯେନ୍ ମାନେ ବି ନାଇଁ ଜାନଲେ, ନମ୍ବର ଦିଆହେଇଥିବା, ସେ ନମ୍ବରକେ କଲ୍ କରିକି ଆସବେ, ତାକୁ ସୁବିଧା ହେବା। ସମ୍ବଲପୁରନୁ ସମ୍ବଲପୁରୀ ଶାଢ଼ୀ ଶିବାନୀ ମେହେର ନାନୀ ଘରନୁ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ଯେନ୍ଟା ନୂଆ କରି ସେଟଅପ୍ ବନି ଯାଇଛେ, କେତେ ବଢ଼ିଆ ଲାଗୁଛେ। ତ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ୍ କରୁନ୍, ଆର ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍ ବେଲେ ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।